କରିଦେଇଛେ ବୋଲି କରି। ଇ ଲୋକଟା କେନ୍ କେ ଯାଉଛି କିଏ ଜାନିଛେ ଦେଖ ତ। କାଁ ଦେଖି କରି ମୋର୍ ମା ବୁଆ ବି ଇ ଲୋକର ହାତ ଧରେଇ ଦେବେ। ସକାଳ ଯାବାକେ ଛୁଆକୁ ସ୍କୁଲ କେ ପଠାମି, ଘରେ ଗଲେ କି ମୁଇଁ ଡ୍ୟୁଟି ଯିମି, ଇ ଘର କବାଟ କରମି, ବେଲ୍ ବୋଲେ ଇ ଲୋକର ବାଟ ଦେଖି ଦେଖି ମରମି। ଆଜ୍ ଆସୁ, ଆଜ୍ ଆସୁ, ତାର୍ ଦିନେ କି ମୋର୍ ଦିନେ। ଇ ରଇଖିଆ ତାକେ ଛାଡ଼ପତ୍ର ଦେବା ତ ଦେବା, ନାହେଲେ ମୁଇଁ ତାକେ ଛାଡ଼ପତ୍ର ଦେମି। ହଁ, ଆସୁ ଆଜ୍। କ୍ୟାମେରା ସେନ୍ତା କରି ସୁଟିଂ କରୁଛି ଘରେ। କ୍ଲିୟର ନି ଆବାର୍। ସବୁ ମୋବାଇଲ ଠେକି ଦେଇଛେ ରେ, କାଁ ଦେଖମୁ ରେ? ସବସ୍କ୍ରାଇବର ଗୋଟେ ବଢ଼ାବା, ବିନ୍ଦୁ। ବଢ଼େଇ ଦେ ସବସ୍କ୍ରାଇବର ହେଟା। ଗନ୍ତିଆ ଆସୁନ୍ ଆଜ୍ କାମ। ଆଜ୍ ଗନ୍ତିଆ ଆସଲେ, ଗନ୍ତିଆ କେ ବି କହେମି ସବୁ କଥା। ଯେନ୍ତା କରି ବି ଛାଡ଼ପତ୍ର ଦେମି। ହଁ। ହଁ, ମଦ ପିଇତେ ରହୁଛି। କାହିଁ କାହିଁ ଗଲେ କେହେ ବି ନା ଆସଲେ। ହେଗୋ! ନାକେ ମତ ପୂଜେ। ହେଗୋ! ମାଖନୁର ବା? ଆଉଛନ୍, ଆଉଛନ୍। ମୋର୍ ଛୁଆ ନା ତ ମାଖନୁର ନାଇଁ ଦେଇ କା? କିଏ ଗୁଟେ ଇଟା ମତେ କହେଲା ହେନ୍ତା ବୋଲିକରି ରେ? କିଏ ମୋର୍ ଛୁଆର ନାଁ ମାଖନୁ ଦେଲା ରେ ଇଟା? କେନ୍ତା କେନ୍ତା ଲୋକ୍ ଆଏସନ୍ ରେ? ଯେ ସେ ଆସଲେ ହେଲେ ଇ ଲୋକଟା ନାଇଁ ଦିଶଲା ଖାଲି। ତମେ ଆଇଲ ଗୋ? ଆସଲ? ଆସ। ଏ ଗୋ, ଆସ ଗୋ। ମୁଇଁ ତମର ବାଟ ଦେଖୁଛେଁ ଗୋ। ବାଟ ଦେଖୁଛେଁ। ମଦ ଅଛେ ଭିତରେ। ଆ, ତାକେ ଢୁଲି ଯିବୁ। ବୁଆ, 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 କାଁ ହଉଛେ ହେଟା? ଏ, ତମେ କାହେଲା ହଲୁଛ ଗୋ? ଇଟା ସାଇକ୍ଲୋନ ନା ହେଲା କେଁ? ଧୁକା ପବନ ହେଲା। ହଁ, ହଁ। ଧୁକା ଥି ହଲୁଛେଁ। ଇ ବୁଆ, ବେଲେ ମୁଇଁ ତ ନାଇଁ ହଲବାର୍ ଯେ। ତୋର ବହୁତ ଶକ୍ତି ଅଛେ, ତୁଇ ମା ଜଗଦମ୍ବେ ଆଉ ତୋତେ କିଏ ହଲା? ଓହୋ, ବେଲେ ତମେ ମତେ ଚିହ୍ନି ପାରଲ ନା ନାଇଁ? ହାଁ? ଜାନଲ ନା? କାହାକେ? କାଣା ଦେଖୁଛ? ନାଇଁ ଗୋ। ଏ ହାତେ କାଣା ଧରିଛ ହେଟା? ମଦ ବୋତଲ। ଆର ହାତେ? ଏଟା ହାତ, ଛୋଟ ହାତ। ହଁ, ହଁ। ନାଇଁ ଗୋ, ତମର ଆର ହାତେ। ଆରେ ବୋଲେ କେନ୍ତା? ଆରେ ହାତ ମାନେ। ଆର ଦେଖମା, ତମର ହାତ ଦେଖମା ନା। ଏ ରେ। ଆର ହାତ ଦେଖ। ଏ ରେ। ଦୁଇ ହାତ ଦେଖ। ଏ, ମତେ ମନା କରୁଛେ ବାବା। ଏ ବାବା ମନା କରୁଛେ? ଏ, ବାବା ନା ଅଛେ ନା, ବାଟେ ବରଗଛ ତଲେ ବସିଛେ। ତୋର ସ୍ତ୍ରୀ କେ ଦୁଇ ହାତ କେବେ ନା ଦେଖା। ମୁଇଁ ଦେଖମି। ଏ ହାତେ କାଁ ଧରିଛ ହେଟା କହ ତ? ସେ କହିଛେ ତୋର ଦୁଇ ହାତ ଦେଖେଇ ଦେଲେ ତୋର କନିଆ ହାତ ଫୁଟି ଯିବ। ତଥାପି ବି ମୁଇଁ ଦେଖମି। ମୁଇଁ ଦେଖେଇ ହେଲେ ତ ଦେଖବୁ। ମୁଇଁ ଦେଖମି ବେଲେ ଦେଖମି। ଦୁଇ ହାତ ଦେଖାବ କି ନାଇଁ କହ? ଜିଦି କାଁ କରଛୁ ରେ? ନାଇଁ ଗୋ, ମୁଇଁ ତମର ଲାଗି କୁକୁରା ଶିକାର ଭାଜି କରି ରଖିଦେଇଛେଁ ଗୋ। ହାଁ? କୁକୁରା ଶିକାର ଭାଜି ଦେଇଛେଁ ଗୋ, କାଟି ବାଛି କରି ଭାଜି ଦେଇଛେଁ। ମୁଇଁ ଜାନିଛେଁ, ମୋର୍ ଲାଗି ତୁଇ ବହୁତ ଚିନ୍ତା କରୁଛୁ। କରସି ନାଇଁ? ମୋର୍ ଘରଟା କେତେ ପିପୁଆ ଦେଲେ, ମୁଇଁ ନାଇଁ କେନ୍ତା। ମୋର୍ ଘରଟା ହେଲେ ତାକୁ ବନେଇ କରି ଶିକାର ଭାତ ଖାଇବାର କରି ଦେଲି, ବସୁଛେ କି ନାଇଁ। ମୁଇଁ ବାହାରେ କିଛି ହେଥିର୍ ଲାଗି ନାଇଁ ଖାଏ। ନାଇଁ ଖାତ? ବେଲେ ହାତେ କାଁ କରୁଛ ଯେ ଦେଖ ଆଛେ। ମୁଇଁ କେତେ ଥର ଦେଖାମି ରେ? ଇ ହାତ। ନାଇଁ, ନାଇଁ, ଇଟା କାଣା ଏ? ହାଁ? ଇଟା କାଣା ଏ? ଇଟା କାଣା ଏ? ପେନ୍ ଏ, ପେନ୍ ଏ। ହରେ ପୁଅ! ଏ ତୋରା ହର! ଇଟା କାଣା ରେ? ହର। କିଏ କହବା? ହର କେ ଡାକଲା। ନାଇଁ, ତମେ ଧରିକରି ଆବ, ଅଲଗା କିଏ କହଲେ କହବା? ହେ ମତେ ଦେଇଥିଲା ର। କିଏ ଦେଇଥିଲା? ରଇଖିଆ, ଗଜା ବୈଶ୍ୟା, ତୋତେ ସରମ ନାଇଁ ଲାଗବା? ତୁଇ କାହାକେ ନିନ୍ଦା ଦେବୁ? ହାଁ? ଛୁଆ ପିଲା ସକାଳ ଡାକୁଛୁ। ଏ ଆଇରନ୍। ଆରେ ଆଇରନ୍। କିଏ ଆଇରନ୍? କିଏ ଆଇରନ୍? ଓ, ଇସ୍ତ୍ରୀ। ଏ ମାତା, ଭାତା? କିଏ ଭାତା ରେ? ହାଁ? କିଏ ଭାତା? ଏ ବତର ସାଙ୍ଘାତିକ ରେ ମାରେ। ହଁ, ଏଡ଼େ ଫୁଟାନି ଥିସି ସେଟା ଫେର୍। ଭାତା ହେଇଥିଲେ ମ୍ୟାଜିକ କମାନି ନାଇଁ ଖାତା। କମେଇ କରି ଆଣି କରି ମ୍ୟାଜିକ ପୁତା। ଏ ମା, ଫସି ଗଲି ରେ। ଫସି ତୁଇ ନାଇଁ ଯାଇ, ଫସି ମୁଇଁ ଯାଇଛେଁ। ବୁଝଲୁ? ଉଲ୍ଟା ମୋର୍ ବୁଆ ଭାବଲେ କି ନି, ଚାକରିଟେ କରୁଛେ କା ପୁଷବା ମୋର୍ ଝିକେ। ମୋର୍ କମାନି ଯେନ୍ ଖାଉଛେ ମୋର୍। ଏ ମା ଗୋ, ଏ ମା, ମା ଗୋ। ଏ ମା ଗୋ, ବିହା କରି କାଁ ମାରୁଛେ? ମାରୁଛେ? ର, ର, ର। କାଁ ବୋଲୁ? କାଁ ତୋର୍ ବୁଆ କାଁ ବୋଲା? ମୋର୍ ବୁଆ ତୁଇ କମଉଛୁ କୁଟଉଛୁ, ଚାକରିଟେ କରୁଛୁ, ପୁଷବୁ ବୋଲିକରି କହେଲା, ଦେଖଲା ବେଲେ ତୁଇ ମୋର୍ କମାନି, ତୁଇ ମୋର୍ ଟଙ୍କା ପଇସାକେ ନେଇ ନେଇ କରି ମଦ ପିଇକରି ସାରି ଦେଲୁ। ଦାଦା, ତୋର୍ ବୁଆକେ ପଚରା, କାଣା କଥା ହେଲା ବିହା? କାଣା କଥା ହେଲା ମୋର୍ ବୁଆ? ହେ ବାବୁ, ନାଇଁ ବୋଲିକରି କାହିଁ କହୁଛୁ? ମୋର୍ ଝି ପାଠ ପଢିଛି। ଆଉ କମାବା କୁଟାବାକୁ ନାଇଁ ଜାଣିଛୁ, ହଁ ବୋଲି ପକା। ମୁଇଁ ତ ନାଇଁ ବୋଲୁଛି। ତୁଇ ନାଇଁ ବୋଲିଥିଲୁ? ହେଁ? 4 ବର୍ଷର ମୁହେଁ ପଏରେନ୍ ପଡ଼ିଥିଲୁ, କେନ୍ତେ ବିହା ହେମି, ବିହା ହେମି। ମତେ ବାକି ତୁଇ ମଏ ଶାଶୁ, ମଏ ଶାଶୁ ଏନ୍ତା ଲାଗ୍ସି, ବୁଝଲୁ? ଏ ମା, ଏ ମା, କାଁ ବୋଲବେ ତତେ? କାଁ ବୋଲବେ? ନାଇଁ, ନାଇଁ, କାଁ ବୋଲବେ ତ? ଘତା ମାରି ବୋଲବେ। ମତେ ଘତା ମାରି ବୋଲବେ କି ଉଲ୍ଟା ଠିକ୍ ହେଇଛେ, ମାରୁଛେ ତ ଠିକ୍ ହେଇଛେ ବୋଲବେ, ହେଁ? ମୁଇଁ କିଛି ନାଇଁ କରବାର୍ ବୋଲି ତୁଇ ବହୁତ, ବହୁତ ଭଲ୍ ତ ଭଲ୍ ଆଉଛି, ବହୁତ ଭଲ୍ ଆଉଛି। ଧମକେଇ କରି କଥା ନାଇଁ କହବୁ। ହାଁ? ଧମକେଇ କରି କଥା ନାଇଁ କହବୁ। ଆଙ୍ଗୁଠି, ଆଙ୍ଗୁଠି ଏନ୍ତା କାଇଁ କରୁଛୁ? ମୋର୍ ଆଙ୍ଗୁଠି କରମି ବି ମୁଇଁ। ଏ, ତୋର୍ ଆଙ୍ଗୁଠି କାଣା ମୋର୍ ଆଙ୍ଗୁଠି ବସୁ ରେ? କାଣା, କାଣା, କାଣା? ମୁଇଁ ଯେତେବେଲେ ତମର୍ ଘରକେ ବିହା ହେବା ଲାଗି ଗଲି, ତୋର୍ ବାପା କହିଲି, "ଅଗୋ ବାପା।" ଓ, ମତେ ବୋଇଲେ, "କାହିଁ ଯାଇଛୁ ରେ ବାବୁ?" "ତମର୍ ଝିର୍ ହାତ୍ ମାଗି ଯାଇଛେଁ ବୋଇଲେ।" ଯେ ତୋର୍ ବାପା କାଁ ବୋଇଲେ ଜାଣିଛୁ? "ଆମେ ହାତ୍ ହୁତା ନାଇଁ ଦଉଁ, ଦେବାର ଅଛେ ପୁରା ବଡି ଦେଇ ଦଉଁ।" ସେଦିନୁ ମୁଇଁ ପୁରା ବଡି ଦେମି ବୋଇଲି, ତାରପରେ ହଁ ବୋଇଲେ। ହେଟା ହିଁ ଭୁଲ୍ କରିଦେଲେ। ହେ ଆଙ୍ଗୁଠି ଯାକ ମୋର୍ ହକ୍ ଅଛେ। ଯେନ୍ ଆଙ୍ଗୁଠି ଆଜ୍ ହଲଉଛୁ। ନାଇଁ, ନାଇଁ, କେନ୍ ଆଙ୍ଗୁଠି ହକ୍ ଅଛେ? ଇ ଆଙ୍ଗୁଠି କିନି ହେନ୍ତା କାମ ଆସବା, ବୁଝଲୁ? କରିଦେମି, ଯା। ଛାଡ଼ପତର? ଛାଡ଼ପତର। ଛାଡ଼ପତର ବୋଇଲେ କାଣା ଜାଣିଛୁ? ଜାଣିଛୁ କେଁ? ମୁଇଁ ନାଇଁ ଜାନି, ତୁଇ ବୁଝା। ଛାଡ଼ପତର ବୋଇଲେ ନାଇଁ ବୁଝି, ମତେ ଛାଡ଼ପତର। ନାଇଁ ପିଟି ମୋର୍। ଛାଡ଼ପତର ବୋଇଲେ ମୁଇଁ ବୁଝାଉଛେଁ। ସକାଲୁ ଯିବୁ, ବରଗଛ ତଲକେ ଯିବୁ। ଶୁଖା ପତର ଧରବୁ ହାତେ। ଛାଡ଼ି ଦେ। କିଏ ରେ? ଛାଡ଼ପତର ଦେମି ବେଲେ, ତତେ ଏଠାନୁ ଛାଡ଼ିଦେମି। ହାଁ? ତତେ ଏଠାନୁ ପୁରା ଛାଡ଼ିଦେମି। ତୁଇ ତ ଇହାଦେ ବି ମତେ ନୁହେଁ ଏନ୍ତା ଧରୁ। ନା, ନା, ନା। ଯେ ଶୁନ୍ ତ, ଛାଡ଼ପତର ଦେବୁ ଯେ, କୋର୍ଟ କଚେରୀନ ଦେବୁ, କିଏ କେନ ଦେବୁ? ତତେ ଆଜ୍ଞାକର ଘରକେ ଯାଇଥିଲି। ହାଁ? କାଁ ବୋଲୁ? ଆରେ ଜମିଦାର ଆଜ୍ଞାକୁ ଡାକି କରି ଆଇଛେଁ, ଆସଲେ ଆଜକା ତତେ ଛାଡ଼ପତର ଦେମି। କିଏ ସିଂ ବାବୁ ଘରକେ ଯିବି? କି ସେ ତହସିଲ ବାବୁ ଘରକେ ଯିବି? ବେଶୀ କଥା ନାଇଁ, ଆମର ଗାଁ ଜମିଦାର ଘରକେ ଯାଇଥିଲି। ସେ କାଁ କରି ଯାଇଥିଲୁ? କାଁ କରି ଯାଇଥିଲି ବେଲେ? ନିୟମ ପଞ୍ଚାୟତ କରବେ ବୋଲି କରି। କେତେବେଲେ ଯାଇଥିଲୁ? ଇଆଡ଼େ ଟିକେ ସର। ସକାଲେ ଯାଇଥିଲି। ଆଉ କେତେବେଲେ ଫିରଲୁ? ବେଲହୁ ଆସଲି। ଏଇ ଠିଆ, ତୁଇ ମତେ ଡାଉଟ। ନାଇଁ ଲଢ଼ିବ। ଯେନ୍ତା ଲଢ଼ବୁ ବେଲେ ଲୋକ୍ ବୋଲବେ, ତାର୍ ଲାଗି ପିଟୁଛେ ରେ ବୋଲବେ। ଏ, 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 ହଁ ବେ, ଘରେ ରହି ରୁହା ନା ଦିଅ କାମ। ଏ, ଟେଙ୍ଗୁ, ଆ ତ, ଆ। ଆ, ଜଲଦି ଆ। ଏଛେନ୍, ଏଛେନ୍। ଆସି। କିଏ ବେ? କିଏ ରେ? କିଏ? ଆରେ ଶଳା, କିଏ ଉଠୁଛୁ ରେ? କିଏ ରେ ମୋର୍ ଘରେ? ଚୁପ୍ ରହ। ଜମିଦାର ଆଜ୍ଞା ଆସୁଛନ୍। ଇହାଦେ ଆସ, ତାପରେ ତୋର୍ ମଜା ବାହାରବା ସୋର୍ ପାଇବୁ। ହଁ। ଆବେ, ଆରେ ଶଳା, କିଏ ଉଠୁଛୁ ରେ, ବତା। ଆରେ ଜୁହାର ଗୋ। ଯା, ଯା, ହବ। ଏ, ରହ ତ, ରହ ତ। ଆରେ, ଗାଁର ରହି ରହି ଦିଅ କହେ। ହଁ, ସବୁବେଲେ ଖାଲି ରଡ଼ୁଛ ଯେ, ରଡ଼ୁଛ ଯେ। ରହ, ରହ। ମୁଇଁ ତ କହୁଛି। ଆରେ, ଆରେ, କାଁ କରି ରଡ଼ୁଛ ବୋ? ହଏ ଗୋ, କାଁ କରି ରଡ଼ୁଛ ବୋ, ଏକ ବାର କେ? ସକାଳ ବେଲା ଇ ଲୋକଟା କେନ୍ତା କରୁଛେ ଯେ ରକମ ଯେ? ସକାଳ ବେଲା ପିଟି ମାରୁଛେ ମତେ, ବର୍ତ୍ତନ କେ ଆଜେ ଦେଖ ତ କାହିଁ ରେ। ଆରେ, ଆରେ, କେନ୍ତା କରି ଢଳୁଛୁ? କେନ୍ତା ଢଳୁଛୁ ହେନ୍ତା? ଏ ତ ପିଟି ପିଟି ଝାଡୁଛି। ଏ ଉଲ୍ଟା ପିଟଲା ମତେ କହି। ଦେଖ, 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 ଦେଖ। କେତେ ପିଟି ଅଛି ମତେ ସବୁବେଲେ। ଏ ବାବୁ, ମତେ ପିଟଲି। ଏତେ ବେଲୁ ଝାଡୁଛି ମତେ, ଝାଡୁଛେ ଯେ ଝାଡୁଛେ। ଦେଖ, ଦେଖ, କେନ୍ତା ନିନ୍ଦା କରୁଛେ, ଦେଖ। ଏ ଭଗବାନ, ଏ ଅସତ୍ୟ ନା କହିବେ। ଏ ଦେଖ। ଆରେ, ଏଇଟା ରଡ଼ୁ ତୁମେ କାଁ ସବୁବେଲେ ଘରେ ଟୋକିଟି ହାତ ଗୋଟେ ବସା ତ। ହେଁ? ହଁ। ନା, ଠିକ୍ ଅଛେ ଦିଦି। ମୋର୍ ଛୁଆ ପିଲା କେତେ ଗୁଲଗୁଲା ହେଇଗଲେ ନ ଗୋ। ଇ ଲୋକଟା କିନି କେତେ ପିଟି ମାରୁଛି ସବୁବେଲେ ମତେ। ମୋର୍ ଆଜ୍ଞା, ମୋର୍ ଆଜ୍ଞା। ବସୁନ୍ ଆଜ୍ଞା। ଆରେ! ଆବେ, ତୁଇ ମତେ କାଁ ଭାବଲୁ? ଏକଦମ ଆଲୁ ଟୋକିଟା ଲୋକ ପରା ବସି ନେଲୁ। ଆପଣ ବସୁନ୍ ଆଜ୍ଞା। କେନୁ? ଏ, ରଖିଆ। ତଲେ? ଜମିଦାର ଆଜ୍ଞା। ମୋର୍ ଘରର୍ ଚଉକି, ମୁଇଁ ବସଲି। ଘରେ ଜଣେ କେ ଘରକେ ଡାକି କରି ତଲେ ବସଲେ କହସନ୍ କେଁ? ଶୁଣୁନ୍, ରହ, ରହ। କେନ୍ତା କହୁଛେ, କହ। ଜାଗା ଦଉଛେ, ଆଜ୍ଞା। ଆପଣ ଏନେ ଥୋକୁନ୍, ଏନେ ବସୁନ୍। ହଁ, ଶଳା, ଇଏ ମତେ ହିଂସା କରବାକେ ଡାକିଛୁ? ହାଁ? ଆପଣ ଇ ଗାଁ କିଏ? ଠିକ୍ ହେ, ଜମିଦାର ହେ। ଆମେ ଇ ଗାଁ କିଏ? ଇ ଗାଁ ଚୌକିଦାର ହଉଛୁ। ତୁମେ ଜମିଦାର ଲୋକ, ଜମିନ ଥିବ, ଚୌକିଦାର ଲୋକ। ଆଚ୍ଛା, ଆରେ କେନୁ? ଆରେ, ଫାସଲା କରିବୁ ଶଳା, ଆମର ଇଜ୍ଜତ ତ କିଛି ନା ରହେ। ଚାଲ, ଚାଲ, ଚାଲ। ଆଜ୍ଞା, ଆଜ୍ଞା। ଆସ, ଆସ। ମୁଇଁ ପଛେ ଜମିଦାର ଆସି ତଲେ ବସି। କାଁ ବଏଲୁ, କାଁ ବଏଲୁ? ଜମିଦାର ହବ ଯେ ବସି। ବସ, ବସ। ଆରେ ଛାଡ଼, ନେ ପଛେ ସବୁ କର। ନି ରହିଲେ କେନ୍ତା କରୁଛେ, ଦେଖୁଛ ତ, ଏନ୍ତା କି ମୁଇଁ ରହମି କେନ୍ତା କେ କହ? ଦେଖୁନ୍ ଆଜ୍ଞା। ହଁ? ମୋର୍ ଦିହ ଦେଖୁନ୍। ମୋର୍ ଇ ବଡି ଦେଖୁନ୍ କେତେ ପୁରା ଫମ୍ପଉଛେ। ପିଠି ପୁରା କଲା। ଦେଖ, ଫେର୍ ପିଟ, ଫେର୍ ପିଟ, ଫେର୍ ପିଟ, ଫେର୍ ପିଟ। ଆରେ ଶଳା, ଯାଉଛୁ ଯେ କାହିଁ କାହିଁ? ଯା, ଯା। ଏ ବାବା। ଏ, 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 ତୁମର ପାଖେ ତ। ଏନ୍ତା ପିଟଲା ପିଟଲା ବୋଲି ସବୁବେଲେ ନିନ୍ଦା କରୁଛି, ଦେଖୁଛ କି? କିଏ କାଁ ନମି? ଏ, ଚୁପ୍! ଦେଖୁନ୍, ଭଲ କର। ଶାନ୍ତିରେ। ସମ୍ଭାଳ ରେ, ସମ୍ଭାଳ। ଏ, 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 ହାତରେ ଛତା ଟିକେ। ଏ, ଏତ୍କି ରେ। ତୋର ମାନେ କାଣା ଭାବଛୁ ତୁଇ? ତୋର ମାନେ କାଣା ଭାବଛୁ ରେ? ହଁ। ତୁଇ ମତେ ରାନ୍ଧଲୁ? ନାଇଁ, ନାଇଁ। ନାଇଁ, ତୁଇ ମତେ ରାନ୍ଧୁଛୁ? ନାଇଁ, ମୁଇଁ ନାଇଁ ରାନ୍ଧୁ। ମତେ ରାନ୍ଧୁଛୁ। ଅବେ, ର, ର, ର। ରୋଡ଼ା କିଣିଲେ ହବ? ଏ ମା, ତୁଇ କାଁ କରି ଡାକି ଯାଇଥିଲୁ ମତେ କହ। ତମେ ବସ କଲେ କଲେ ଚୌକି ଥି, ଆଉ ସବୁ ନିଏ ପଞ୍ଚାୟତ କର। ଠିକ୍ ଅଛେ। ଆଚ୍ଛା, ନନୀ? ଭାବବାର୍ ଲୋକ୍ ମୁଇଁ ଏ। ତୁମେ ଇ କେତେବେଲେ ସକାଲେ ଯାଇଥିଲା ବେଲୁରେ, ତମର ଭିତରେ ଭିତରେ କାଣା କଥା ହେଇଛେ? କାଁ ବୋଇଲୁ, କାଁ ବୋଇଲୁ, କାଁ? ଶଳା, କାଁ ବୋଇଲୁ ରେ? କାଣା କାଣା କଥା ହେଇଛେ? ଓ, ଆରେ, ଫେସଲା କରବାକେ ମତେ ଡାକି ଯାଇଥିଲା। ହାଁ? ଆଉ ତୁଇ କାଣା କାଣା ଭାବୁଛୁ ତୁଇ? କାଁ ବୋଇଲେ ଫସଲା? ଓ, ସମାଧାନ କରବାକେ ଦରକାର ହଉଛ। ଇହାଦେ କେନ୍ତା ସେ କହେଲା, ମତେ ଫସଲା ଲାଗି, ଫସଲା ଲାଗି। ଆମର, ଏ ମା, ର, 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 ହେଲା, ହେଲା, ଯେନ୍ତା ହେଲା। ତମେ ଗୁଚରେ, ତମକୁ ବାଜି ପୂଜା କଲେ ମତେ ଦୋଷ ରେ। ଆଚ୍ଛା, ଠିକ୍ ଅଛେ, ଆର୍ ଭୁଲ ନାଇଁ କରବ। କେ ଭୁଲ ନାଇଁ କରେ? ମୁଇଁ ଭୁଲ ଆର୍ ନାଇଁ କର। ଦରକାର ନାଇଁ ନା, ତମେ ସମାଧାନ କର। ହେଲା। ଇଟା ମୁଇଁ ଛାଡ଼ପତ୍ର ଦେମି। ଏ, ଏ, ମା, ମା, ମା। ତୁଇ କେନେ ଛାଡ଼ପତ୍ର ଦେବୁ ତୋର ଘର ତାକେ? ମୁଇଁ ନାଇଁ ଦେମି ବେଲେ ଖାଲି ଲୋକମାନେ ଦଉଥିବେ କା ଛାଡ଼ପତ୍ର? ଏତେ ବିରୁଦ୍ଧ କରିଥିଲେ ମାଝି ଗାଁ ଛାଡ଼ପତ୍ର ଦେଲା ପରେ। ଆରେ 14 ବଛର ହେଲାନ ମତେ ଶୁଖା ପତରଟେ ନୁହେଁ ଧରେ, ଇ ପରେ ମତେ ଛାଡ଼ପତ୍ର। ଆଜ୍ କାହେ ଶୁଖା ପତର, କଞ୍ଚା ପତର ସବୁ ଏକ ଥରେ ଦେମି ଧର। ନା, ନା, ଇ ଆଜିକେ 30 ବରଷ କି 35 ବରଷ ବିହା ହେଲୁନ ଯେ ଇ ଝାଡୁ ବି ଆର୍ ଆଗକେ ଇମ୍ପ୍ରୁଭ ନାଇଁ କରୁନି। ଆଗକେ କାଁଥି ଇମ୍ପ୍ରୁଭ କରମି? ଏ, ମେ ହାତ ଧରେ, ଶୁଇ ପଡ଼ମି ଥରେ, ଆର୍ କାଁ। ସେଟା ତ ଭାବି ଦଉଛେ ବୋଲି କରି ଆଜ୍ ଏନ୍ତା। ଏ ତୁମର କାଣା କଥା ହେଇଛ କହ। ଭାଗ ଗୋଟେ କାଣା, ସବୁ ତ ମୋର, ଏଟାକେ କାଣା ଭାଗ ଦେମି ମୁଇଁ? ଏ! ଏଇ! ନାଇଁ, ନାଇଁ, ଏ! ଏଇ! କହ, ରହ, ରହ, ଏ! ଟିକେ ଡରବୁ ନାଇଁ। ରଡ଼ବୁ କାଁ କରି? ତୁଇ ତ ସବୁ କମାନି ମୋର୍ ଖାଉଛୁ, ରଡ଼ବୁ କାଁ କରି ପହଲା ବତା ତ? ହଁ, ମୋ ସବୁ କମାନି। ତୋର୍ କମାନି ସବୁ ତୁଇ ମଦ ପିଇ କରି ସାରଲୁ। ମୋର୍ କମାନି ଟିକେ ମୁଇଁ ଘର ଦୁଆର କରଲି। ହଁ, ଗାଁ ଲୁକେ, ଇ ମତେ ଛାଡ଼ପତ୍ର ଦେମି ବଏଲା ତ। ବୋଲେ ମୁଇଁ ସବୁ ଯୌତୁକ ମୁଇଁ ଆନିଥିମି ତ। ନୁହେଁ ସେ? ହଁ। ଆମରଟା ଦେ। କେନେ ଦେମି? ଯୌତୁକ ଯେନ୍ ଆନିଥିମି। ନାଇଁ ବୋଲେ ହେନ୍ତା ହେଲେ ଦୁଇଟା ଭାଗ କରମା ସେ ଯା। ହେନ୍ତା? ବୋଲେ ତୋର୍ ଭାଗେ ମୋର୍ ଦୁଇ ଭାଗ, ହେଁ? ହଁ, ହଁ, ଦେଖ, ହେନ୍ତା କରବୁ ଗା, ମୁଇଁ ନାଇଁ ଖେଲେ ଯେ ହେନ୍ତା ଖେଲେ ଯା। ହଁ, ଏଛେନ୍ ଖେଲେ, ହେନ୍ତା ଖେଲେ, ମୁଇଁ ନାଇଁ ଖେଲେ ଗା। ଦୁଇ ଭାଗ। ତୁମେ ଯଦି ଭାଗ ନଟା କରବ, ମତେ କାଁ କରବାକେ ଦେଖେଇଛ? ତମେ ବସ ତ, ଭାଗ କର, ଏଇଟା କଥା ନାଇଁ ଶୁନ। କିଏ ଡାକି, ତାକେ କହ, ମତେ କାଇଁ କହୁଛ? ଦେଖ, ଯେନ୍ଟା ବି ଅଛେ, ଦୁଇ ଭାଗ ହେବା ସବୁ। ଆରେ ଭାଗ କରବାର ଲେ ମୁଇଁ ଆଏ। ହଁ, ତମେ ଆଉ ଦୁଇ ଭାଗ କରିଦିଅ, ଯାହା ବି ଅଛେ ଦୁଇ ଭାଗ କରିଦିଅ। ଆଚ୍ଛା, ତୁମର ନାଁ କାଣା କହ ତ? ମୋର୍ ନାଁ ଲାଇବା ନୁହେଁ। ଆଚ୍ଛା, କଇନ? ଆଜ୍ଞା। ଲିଖ। ଏ, ପଡ଼ି ଯାଇଛେ, ପଡ଼ିଲା ନା କିଛି। ଓହୋ, ଚୁପ୍ ଥା। ନାଇଁ, କାଁ ଯାଇଲା? ଦୂର ଅଛି, ସୁବତ ମୂର୍ଖ ଲମ୍ବା ସାଟା ପଟା। ତୁଇ ଚୁପ୍ ଥା। ଠିକ୍ ଅଛି। ଆଚ୍ଛା, ଲିଖ। ଧର ଟିକେ, ଟିକେ ଆସ। କାଇଁ ନାଇଁ ଯିବା? ହଁ, ଠିକ୍ ଅଛି, ଚାଲ। ଭଗବାନ। ପୁରା ଦେଶ। ଭଗବାନ। ସତେ ନିଜକେ ଲାଗୁଥିବା ଆମେ ତାର ଲାଗି। ଭଗବାନ, ଠିକ୍ ଅଛି, କେନ୍ତା ନା ପଟବାର ବୋଲୁଛୁ? ଏଟା, ନାଇଁ ପଟାବାର ଲୋକ୍ କେନ୍ ଥିବା ନାଇଁ। ତମେ ଲେଖ ତ, ଆର୍ ଭାଗ କର। ହେଁ? ବାବୁ? ହଁ, ଏ ଲେଖିଲି ଯେ। ଲେଖିଲୁ? ହଁ। ଆଚ୍ଛା, ଏ ନନି। ହଁ। କାଣା କାଣା ଅଛେ ସଫା ସଫା କହ, ସେଟା ଭାଗଟା କର୍ମା। କାଣା କାଣା ଅଛେ? ହଁ। ଜମିନ୍ 3 ଏକର ଅଛେ। ହଁ, ହେଟା। ଆଜ୍ଞା, ଇ ଜମିଟାକେ ଯଦି ଆମେ 1.5 ଏକର ଦେଇଦେମା, ଇ ଟୁକେଲ, ଇଟା କଲି ହାଡ଼ କୁଡ଼େ କେନୁ କେନ୍ ଗାଡ଼େ କୁଡ଼େ ସାଫ କରିଦେମା। ଇ ପାରବା ହୋ? ସବୁ କାମ ଆଜକାଲି ଟୁକେଲ ମାନେ କରି ପାରଲେ ବୋଲିକି ତତେ ଜଣା ଅଛେ କି ନାଇଁ? ତୁଇ କାଣା ଲାଗୁଛେ ତତେ କି ଆମେ ଟୁକେଲ ମାନେ ପଛାଡ଼େ ଅଛୁ? ସବୁ କରି ପାରମି। ଲେଖ, 1.5 ଏକର। ଆଏ, ଭାଗବତ ମା। ଆଜ୍ଞା। ଭଗବାନ ନାଁରେ 1.5। ହଁ। ଆର୍ ଲାବଣ ନାଁରେ 1.5। ହଁ। ଲେଖିଲୁ? ଆଜ୍ଞା। ଆଚ୍ଛା, ନନି, ଆର୍ କାଣା ଅଛେ କହ? ଆରୁ ଟଙ୍କା 3 ଲାଖ ଅଛେ। ନାଇଁ, ନାଇଁ। ବ୍ୟାଙ୍କରେ ଅଛେ ଗୋ, ବ୍ୟାଙ୍କରେ। ବ୍ୟାଙ୍କରେ ଅଛେ? ହଁ। ଆଚ୍ଛା, ଟେଙ୍ଗନୁ। ହଁ, ଆଜ୍ଞା। ଠିକ୍। ହଁ। 1.5 ହେଟା ବି। 1.5, ହଁ। ବିଲ୍ ବନା ଲେଖିଲୁ ତ? ପୁରା, ହଁ। ଆଚ୍ଛା। ଆର୍ କାଣା ଅଛେ ମା? ଆର୍ ସୁନା 3 ଭରି ଅଛେ। ଆଚ୍ଛା। ହଁ, 2 ଭରି ମୋର୍ ନା। ଦେଖ। ନାଇଁ, ନାଇଁ, ଭୁଲ ମୋର୍ କଥା। ବିଲକୁଲ ନାଇଁ। ବିଲକୁଲ ନାଇଁ, ବିଲକୁଲ ନାଇଁ। ସମାଜ ମାନେ ସମାଜ। କସମର ଲଡ଼କି ଓଟା ଥିଲେ ଓଟା ଲାପେଇ ଦେଇ ଯିବେ। କାହାର? ମୋର୍। ଭାଗ କରବାର ଲାଗି ମୁଇଁ, ଭାଗ କରବାର ଲାଗି ମୁଇଁ, ଭାଗ କରବାର ଲାଗି। ଆଗ ଲାଗି ରଖାଯିବ। ଆରେ, ନାଇଁ, କିଏ ଦବେଇ? ସୁନା ତ ଭାଗଟା ସରିଗଲା। ପଲା ଦେ। ସରିଗଲା। ଜମି ବି ଯେନ୍ଟା ଥିଲା। ଠିକ୍ ଅଛି ନା? ସରିଲା। ନାଇଁ କେ? ହଁ, ଭାଗ କରବାର ଲାଗି ମୁଇଁ ନା। ସବୁ କେନ୍ତି ସରିଲା? ଘର ଅଛେ। ହଁ। ବାଥରୁମ୍ ବିଲ୍ ଅଛି। ତିନ୍ ବଖରା ଘର ଅଛେ। ତିନ୍ ବଖରା ଘର। ହଁ। ଗୁଟେ କାମଟେ କର୍ମା। ଯୁଡ଼େ ବଖରା, ଆର୍ ଗୁଟେ ବଖରାର ମଝି କାଟି ଦେଲେ ଦେଢ଼ ଦେଢ଼ ହେଇଯିବା। ହଁ। ନାଇଁ କେ? ବହୁତ, ବହୁତ ଦିମାଗ ଅଛେ, ହଁ। ହଁ, ବହୁତ ଦିମାଗ ଅଛେ। ହଁ। ଆଚ୍ଛା, ନୁନି ଲାଇବା ନା? ହଁ। ସବୁ କାମ ତ ସରିଗଲା। ହଁ। ନାଇଁ କେ? କାମଟା ସବୁ ସରିଗଲା। ହଁ, ହଁ। ଆଚ୍ଛା, ବାବୁ। ହଁ। ଯାଅ। ଯେ ଶୁଣ ତ, ତୁମେ ସରିଲା ବେଲେ, ଆଜ୍ଞା। ଓ ଆଜ୍ଞା। ଓ, ସରଲା ବୋଲି କହୁଛେ, ଏଟା ସରଲା ଜାମପାଲି ମୁଇଁ ଇଆଡ଼େ। ଓହୋ, କାଣା ହେଲା ରେ ବାବୁ? ଆଜ୍ଞା, ଆଜ୍ଞା, ଆର୍ ଗୁଟେ ଅଛେ, ଖାଲି ଭାଗ କରା। ଆର୍ କାଣା ଅଛେ ଯେ ଭାଗ କରବେ? ଓହୋ। ଛୁଆ, ଛୁଆ ଯେନ୍ ଅଛନ୍। ଛୁଆ ଯେନ୍ ଅଛନ୍। ଛୁଆ, ଛୁଆ। ହଁ, ହଁ, ତିନିଟା ଛୁଆକେ ଭାଗ କର। ଭାଗ କରବାର ଲାଗି ମୁଇଁ, ଭାଗ କରବାର ଲାଗି ମୁଇଁ, ଭାଗ କରବାର ଲାଗି ତୁମେ ହୋ। ଆରେ, ସତ କଥା କହିବୁ ରେ, ତିନିଟା ଛୁଆ କହୁଛୁ। ହାଁ? କେନ୍ତା ଅସତ୍ କଥା କହୁଛୁ? ମୁଇଁ ଅସତ୍ କାହିଁ? ଯେ ଜନମ କରିଛେ ତାକେ ପଚର। ଆରେ ମା, ତିନିଟା ଛୁଆ। ଆରେ ଭାଗ। ଛଅଟା ଛୁଆ, ଛଅଟା, ଛଅଟା। ଲାଗିବ। ଲାଗିବ। ହଁ। ଆଉ ଗୁଟେ କରିଦେବ। ଆଜ୍ଞା। ଆମେ ଟିକେ ଆସୁ ମିଟିଂ ଯାଉଛେ। ଆରେ ଭାଗଟା କରିନେମା। ଏ ଟେଙ୍ଗନୁ, ତୋର ମୁଡ଼କେ କାକରା ଢୁକୁଛେ କାରେ? କିରା କରି? ତୋର ମୁଡ଼କେ, ତୁମର ମୁଡ଼କେ ଢୁକୁନ ଆଜ୍ଞା, ମୁଇଁ ଥିବା ତ। ଏ ଜାନିଛେ, ହଁ, ଜାନିଛେ। दाल में कुछ काला है। କର୍ମା ରେ। ସଂଗ୍ରାମପୁର ଯିମା। ଆଉ ଯେନ୍ କଉଁଲି ଛାଡ଼ି ନା ଯିକେ, ଏତେ ମଝାମଝି କାଟି ନେମା, ଦେଢ଼ ଦେଢ଼ ଭାଗ କରିନେମା। ହଁ। କାଁ ବୋଇଲୁ? ହେ କଉଁଲି ଛୁଆ କାଟିବି, ଜେଲ୍ କେ ଢୁକାବୁ କାରେ ମତେ? ପୁରା ରଖ ହୋ। ତୁମେ କହ ତ କେତେ ଭାଗ ନା କହ। ମତେ ଟିକେ ଭାବି ଦେ ରହ। ଭାବ। ହଁ। ଆଚ୍ଛା। ଇହାଦେ କେନ୍ତା ଜମିଦାର, ହାଁ? ଓ, ତୋର ନା ରହ, ମତେ ଭାବି ଦେ, ଦିମାଗ ଟିକେ ଢୁକେଇ ଦେ। ଏ ଭାବ ଗୋ ଭାବ, ତମର ଲାଗି ଭାବ, ହେତାର ଲାଗି ଭାବ, ହେତାର ଲାଗି ଭାବ, ମୋର ଲାଗି ଭାବ, ଖାଲି ଭାବ। ଆରେ ମା, ମଝିରେ ରହବା ବେଲେ ମୁଇଁ କେନ୍ ହିସାବେ ମୁଇଁ ଭାଗ ଭଟା କରବି ମୋର। ଅବେ ଭାବ ସିନେ। ଦେଖଲା, ମୁଇଁ ତୁମେ ଭାବ ଗୋ। ତୁମେ ତ ବସଲା କାଁ କରି? ଏ ମା, ଟିକେ ତଲେ ତଲେ ରହ ତ ରେ ମା, ତଲେ ତଲେ। ତଲେ ତଲେ କେନ୍ତା ରହବି? ଭାବ ବୋଇଲେ ତୁମେ ବସବା ବୋଇଲେ କହିଲେ କାଁ ଗୋ? ଭାବ ଗୋ ଜଲଦି। ଦେଖ ତ, ଚୁପା। ମା, କଲେ କଲେ ଟିକେ ରହ, ମତେ ଭାବି ଦେ। ଭାବ, ଏନ୍ତା କରି ଭାବ, ସେଟା କଲେ କଲେ ବସଲେ ଭାବ କେତେବେଲେ? ଏ ବୁଆ, ଏ ରହ ତୁ କାଇଁ? ଏବେ କାନ୍ଦି ପକାଲା ର। ଆଜ୍ ମୁଦି କରି ଶୋଇ ପଡ଼, ଘାସ ଖାବ। ରହ। ହଁ। ହେଲା। କାଣା ହେଲା? ଭାଗଟା ହେବା। ହେଲା? ହେଇଯିବା। କେନ୍ତା ହେଲା କହ? ଦେଖନୁ? ଆଜ୍ଞା। ଆଚ୍ଛା, ନନୀ? ହଁ। ତୁଇ ଗୁଟେ କାମଟେ କରବୁ? କାଣା? ମା ଦୁର୍ଗାକେ ଭରସା କରୁଛୁ? କରସି ଗୋ। ତୁମେ ବୋଲେ କାଣା? ଆମେ ବି ମାକେ ପୂଜା କରସୁଁ, ଭରସା କରସୁଁ। ସାବାସ୍। ଆଚ୍ଛା, ମତେ ଭରସା କରୁଛୁ? କରୁଛ ବୋଲି ତ ଡାକି ଆନଲି। ହଁ, ହେଟା ଯେତେ ଦୁର୍ଗାନୁ ପଛେ କମ୍ ହେ, ଲେକିନ୍ ତୁମର ତ ଯାହା ଭରସା କରସୁଁ। ବେଲେ ଗୁଟେ କାମଟେ କର୍ମା। କହ। ତୁଇ ଯେନ୍ତା ସେନ୍ତା କରି ଆର ବର୍ଷେ ତୋର ଘରଟାନ ରହିଯା। ଆର ବର୍ଷେ ରହିଯିମି? ହଁ। ହଁ, ହଁ। ବେଲେ ଆର ବର୍ଷେ ରହିଗଲେ କାଣା ଅଟକଟା ହେବା ଗୋ? ଆରେ ବେଲି, ଆର ବର୍ଷେ ରହିଲେ ଆର ଗୁଟେ ଛୁଆ ହେବା। ହେବା, ଯାହା ତ ବର୍ଷେ ରହିଲେ। ରଇଖିଆ ବର୍ଷା ଥିସି ବେଲେ, ହେ ତିନିଟା ଛୁଆ ବି ଆମେ ଇଏ ବୁଆ! ଆରେ ଉଲ୍ଟି ଗଲା, ଉଲ୍ଟି। ମରେ। ଆରେ ପୁଅ। ଏ, ଦେଖ, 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 ଦେଖ। ଆରେ ଶଳା, ଉଠା, ଉଠା। ଆରେ ପୁଅ, ତୋର ଗୁନିଆ କାମ ହେଲା, ବୁଝଲୁ? ହେଁ? ହେ ଗାଁ ଛୁଆର ଭରସା ନ ଫିଟିବେ ନା, ହେ ତିନି ଛୁଆ ବି ନାଇଁ ଦିବେ ବୋଲେ। ଆରେ ପୁଅ, ପୋଡ଼ ଭାଇ ତ ମୁଟେଇଛୁ। ଆରେ 10ଟା ଲୋକର ଭାତ ଖାଉଛୁ ଶଳା। ତୋର କନିଆ କହେଲା, ହେ ଗାଁ ଛୁଆ ଭରସା ନ ଫିଟିବେ ନା, ତିନି ଛୁଆ ବି ନାଇଁ ଦିବେ ବୋଇଲା। ଆରେ ପୁଅ, ପୋଡ଼ ଭାଇ ମୁଟେଇଛୁ। ଆରେ ଶଳା, ତୋର ଭିଟାମିନ ପ୍ୟାଣ୍ଟ ଫାଟି ଗଲା କାରେ ଶଶୁର ରେ ପୁଅ? ହେଁ? ଶଳା। ଏ ଟେଙ୍ଗନୁ, ଚଲ। ବେଟା। ହଁ, ବେଟା। ଇ ଗାଁ ଛୁଆ ଭରସା ଫିଟିବେ, ତିନି ଛୁଆ ନାଇଁ ଦିବେ। ମୁଇଁ ଜାଣୁଥିଲି, ମୁଇଁ ଡାଉଟ କରୁଥିଲି, ଏଟା ମୋର୍ ଛୁଆଟିଏ ଅଛି ବୋଲି। ସମସ୍ତ ଡାଳେ ସାଥ ଦିଅନ୍ତୁ। ଆଜ୍ଞା ମାନେ, ଏଡ଼ିକି ବଡ଼ ଧୋକା, ଭିତରେ ଭିତରେ ଏଡ଼ିକି ବଡ଼ ଧୋକା। ଏ ଭଗବାନ, ଏ ଧରତି ଫାଟି ଯାଉ ରେ, ଭିତରକେ ଢୁକି ଯାଉ। ଏ ସବୁଥିର କାରଣ ଗୁଟେ ଆଜ୍ଞା। ଏ ସବୁଥିର କାରଣ ଗୁଟେ। ଇଟା, ଇଟା ଆଜ୍ଞା। ଇଟା ନାଇଁ ପିଇଥିତି। ଆରେ ଭରସା କଥା ମତେ ନାଇଁ କହିଥିତେ। ମୁଇଁ ଆଏଜ୍ ଜାନୁଛେଁ, ମଦ ଏତେ ଖରାପ ଜିନିଷ ଏ। ଏତ୍କି ଖରାପ, ପୁରା ମୋର୍ ଘରକେ ବରବାଦ କରି, ଚୁରମାର କରିକିରି। ଆଜ୍ଞା ମାନେ, ତମକୁ ଜୁହାର କରୁଛେଁ, ଯେନ୍ ମାନେ ପିଉଛ, ଇ ବେଲା ବୋଲି ଛାଡ଼ି ଦିଅ। ନ ତ ମୋର୍ ବି ତଲେ ଖାଲେ ପଡ଼ିଯିବ, ତୋର୍ କେତେ। ଆ, ଦେବୁରା।